ହ୍ୟାଲୋ ଏଭ୍ରିୱାନ୍, ଆଜିର୍ ଭିଡ଼ିଓ ଜାନ୍ମା କି ଗୁଣନ କେନ୍ତେ 10 ସେକେଣ୍ଡରେ କରିପାରମା। ତ ଇଟା ହଉଛେ ଆମର୍ ଯୁଡ଼େ ଗୁଣନ ଅଛେ, ଯେନ୍ଟା କି ଉପରେ ବି ଯୁଡ଼େ ସଂଖ୍ୟା, ତଲେ ବି ଯୁଡ଼େ ସଂଖ୍ୟା। ତ ଇଟା କରବାର୍ ଲାଗି ଆମକୁ ପୁରା ତିନିଟା ଷ୍ଟେପ୍ କରା ପଡ଼ବା, ଯେନ୍ଟା କି ମନେ ମନେ କରାଯାଇ ପାରବା ଆଉ ଇଟା 10 ସେକେଣ୍ଡରେ ଆମେ କରିପାରମା। ଆଉ ଇ ଟ୍ରିକ୍ ଯେନ୍ ଅଛି, ଇଟା ଆମର ଅଛି ବୈଦିକ ଗଣିତରୁ ଆଇଛେ। ତ କେନ୍ତେ କର୍ମା ସେଟା ଯେନ୍ ଦେଖମା। ତ ପହଲା ଆମେ ପହଲା ଷ୍ଟେପ୍ରେ କାଣା କର୍ମା? ପହଲା ଦୁଇଟା ମଲ୍ଟିପ୍ଲାଏ କରାଦେମା। 5 20, 0, 2କେ ସ୍ମଲ୍ ହିସାବେ ଲେଖ୍ମା, କାହେଲେ କି ଇଟାକେ ଅଲଗା ଆର ସଂଖ୍ୟା ଏଡ୍ ଯୋଗ କରବାକେ ପଡ଼ବା। ତାପରେ ପହଲାଟା କ୍ରସ୍ ମଲ୍ଟିପ୍ଲାଏ କର୍ମା, 7କେ 4କେ, 5କେ 6ରେ, 7 ଚଉ 28, 6 ପଞ୍ଚା 30, 28 ଆଉ 30, 58, 58, 5 8। ତାପରେ ଲାଷ୍ଟ ଦୁଇଟା ମଲ୍ଟିପ୍ଲାଏ କରବା ଅଛି, 7 6, 7 ଛକ 42, 2 4। ତ ଆନ୍ସର୍ କେତେ ହେବା? 0, 8 2 10, 8 ଆଉ 2 ପ୍ଲସ୍ କଲେ 8 2 10, 0, 1 ରହେଲା ହାତେ, 5 2 7କେ 8, 4କେ 4। ତ ଇଟା ମୁଇଁ ବତାନି ଯେ କମ୍ ସେ କମ୍ 20-25 ସେକେଣ୍ଡ ଲାଗିଥିବା, କିନ୍ତୁ ମନେ ମନେ କଲେ, ନିଜର ସଙ୍ଗେ କଲେ 10 ସେକେଣ୍ଡରୁ ଅଧିକା ଟାଇମ୍ ନି ଲାଗେ। ଦେନ୍ ସେକେଣ୍ଡ ଗୁଣନକେ ବି କରବାର୍ ଚେଷ୍ଟା କର୍ମା। କେତେ? 8 ପଞ୍ଚା 40, 0 4, 9 ପଞ୍ଚା 45, 7 ଅଷ୍ଟା 56, 1, 5 9 10, 101। ତ 1 ଲେଖ୍ମା, 10କେ ସ୍ମଲ୍ରେ ଲେଖ୍ମା, ତାପରେ 9 ଆଉ 7କେ 63, 63। ତ ଇଟା ଆନ୍ସର୍ କେତେ ହେବା? 0ରୁ 0 ହେଲା, 4 1 5 ଲେଖ୍ମି, 10 3 13, 10 ଆଉ 3କେ ଇଟା ଏଡ୍ କର୍ମା ନା, 10 3 13 ବେଲେ 3 ଆଉ 1 ଯେନ୍ 6 1 7। ତ ଆନ୍ସର୍ ହେଲା 7350। ତ ତିନିଟା ଷ୍ଟେପ୍ ଇଟା ମନେ ମନେ କରାଯାଇ ପାରବା, ଯେନ୍ଟା କି 10 ସେକେଣ୍ଡରେ ଆନ୍ସର୍ ହେଇପାରବା।